ଇଟା ଏଣ୍ଟ୍ରି କନୁ ଇହାଦେ। ଇହାଦେ ପଲାମୁ, ଡାକିଛନ୍ ଏଇନା। ଇଟା ସେଟା ଗେଟ୍। ବୋର୍ଡ ଲାଗିଛେ ଏଟା, ଯେନ୍ଟା କି ରାଜା। ତ ହେ ଗାଏସ୍, ଗୁଡ୍ ମର୍ଣ୍ଣିଂ। ଆର୍ ଆଜି ଯେନ୍ଟା କି ଆମର୍ ନାଁ ଶୁଣୁଥିବ ବଲାଙ୍ଗୀର ରଜା ଯେନ୍ଟା କି, ତ ସେ ଆଜ୍ଞା ଘର ଆଡ଼େ ବୁଲି ଯାଇଛୁଁ ଏଇଟା ଆମେ। ତ ଆପଣମାନଙ୍କୁ ଦେଖଉଛେଁ, ଯେନ୍ଟା କି ତାର୍ ମାନେ ଏଣ୍ଟ୍ରି ଗେଟ୍ ତ ଦେଖିଦେଲ, ଇହାଦେ ତାର୍ ଭିତରେ ଇଣ୍ଟେରିୟର କେନ୍ତା କାଣା କାଣା ଅଛେ ସବୁ ଟିକେ ଦେଖମା। ରାଜାର କେନ୍ତା କେନ୍ତା ରହୁଥିଲେ ଟିକେ। ମହଲ୍ ଦେଖଲେ ପୁରା ଏନ୍ତା ଲାଗୁଛେ ଯେ ନିକେ ଦେଖ ସବୁଆଡ଼ୁ ପୁରା। ଆର୍ ଏଭର୍ ତକ୍ ବି ମହଲ୍ ମାନେ ଏନ୍ତା ଅଛେ ଏକା ପୁରା। ପାଖେ ଗାର୍ଡେନ ବି ଅଛେ ଏଟା ଇଆଡ଼େ ଯେନ୍ଟା କି। ଆମେ ତ ଭିତରକେ ପଲେଇ ଆଇଛୁ, ଆର୍ ସିଆଡ଼େ ବହୁତ ଦୂର ତକ୍ ଅଛେ ତାର୍ ମାନେ। ଇନ ଗୁଟେ ମୁଇଁ ଭାବୁଛେଁ ଯେନ୍ କି ଯେନ୍ ଝରକା ଅଛେ ହେନ, ଯେତେବେଲେ ରାଜା ଇଆଡ଼େ କେନ୍ ଆଡ଼େ ଛୁଆ ଛୁଇ ଖେଲୁଥିବେ, ବୁଲୁଥିବେ ବୋଲେ ରାନୀ ମାନେ ଏଟା ହାତ୍ ଥୁତି ହଲୁଥିବେ। आप कहाँ थे ज्ञानी बाबा? କିଏ କେନ୍ତା ଭାବୁଛେ? ମୁଇଁ ହେଇଥିଲେ ତ ଏଇଟା ଗୁଟେ ହେଲା ମେନ୍ ଜାଗା ଯେନ୍ଟା ଛତ୍ ଉପରେ ଅଛେ ଏଇଟା। ଇନୁ ଗଲା ଦେଖୁଥିବେ, ହାତ୍ ଥୁତି ହଲା ହଲି। ଏଭର୍ ଜମାନା ହେତା ବେଲେ ବହୁତ ଇନ ଫଟୋ ସୁଟ୍ ହେଇଥି ଝରକା ଆଡୁ। हमको सिखा रिया है। ଇଟା ଗୁଟେ ବନ୍ଦ ଅଛେ। ठीक है, समझ गया। ଆର୍ ଇଆଡ଼େ ଗୁଟେ ଫେର୍ ବନ୍ଦ ଅଛେ। ଆଚ୍ଛା। ଦୁଇଟା ବନ୍ଦ, ଲେକିନ୍ ପାଏନ୍ ନାଇନ, ଖରା ଲାଗି ଶୁଖି ଯାଇଛେ। ଗେଟ୍ ମାନେ ବନ୍ଦ ଅଛେ ଫେର୍, ଆମେ କାଏଁଥିଲେ ମନ୍ଦିର୍ ଅଛେ, ଯିବାଟା ଭଲ୍ ନାଇଁ ସେ। ଇଟା ଗୁଟେ ଅଛେ, ବୋଲେ ପାଏନ୍ ମାନେ ଶୁଖି ଯାଇଛେ ସବୁ। ଆର୍ ଇଆଡ଼େ ଗୁଟେ ସାମନାରେ, ଇଆଡ଼େ ବି ଅଛେ, ପୁରା ବହୁତ ଖତରନାକ ଅଛେ ପୁରା, ପୁରା ଭଲ୍ ଲାଗୁଛେ। ଯିମା ଟିକେ ତଲକେ। ଏ ବୁଆ। ଆଉ ଇ ଜାଗା ମାନେ ଯେ ଯଦି ଏଇଛେ ବୋଲେ ତ ଦୁବାରା ସିଓର ଆଏବା। ଇହାଦେ ଭଲ୍ ଲୋକେସନ୍ ଦେଖିଛେଁ, ଦେଖ କେନ୍ତା ଲାଗ୍ବା ଯେ। ଏ ବାବା, ଏ ବାବା ରେ ବାବା ରେ ବାବା। अरे देवा, देवा, देवा। मैं तो तेरे को हरामी समझता था, तू तो राम निकला। ତ ଏତ୍କି ଏକା ଦେଖି ପାର୍ମା, କାଏଁଥିର୍ ଲାଗି ବୋଲେ ନାଇଁ କେଁ, ଆମେ ବହୁତ ଲେଟ୍ରେ ହେଇଛୁଁ ପୁରା। ଏତ୍କି ଲେଟ୍ ଯେ ନାଇଁ କେଁ, ତାର୍ ମାନେ 5:30 ବଜେ ହେଇଛୁଁ। ଖରା ଟାଇମ୍ ବୋଲି ଜନା ନାଇଁ ପଡ଼ବାର୍, ଫିର୍ ବି ବେଲ୍ ବୁଡ଼ିଆ ହେଲାନ। ଆରୁ ମନା କରିଥିଲେ ଯେ ନାଇଁ, ଟାଇମ୍ ବେଶୀ ହେଇଗଲାନ, 4 ବଜେ ଆଡ଼େ ଆଏବ କାଲି, ଆର୍ ଦେଖବ ବୋଇଲେ। ମୁଇଁ କହିଲି ଫେର୍ ମୁଇଁ ଯେ ମୁଇଁ ସବୁଦିନ ନାଇଁ ଆସେ, ମୁଇଁ ଟିଟଲାଗଡ଼ ଯାଇଛେଁ ବୋଇଲି ବୋଇଲେ, ତାପରେ ହଁ କହିଲେ। ଇଆଡ଼େ ଗୁଟେ ଅଛେ, ଏଟା ଯେନ୍ଟା ଆଇଲି, ଆର୍ ସାମନାରେ ଗୁଟେ ଅଛେ। ତ ଏ ଦୁଇଟା ବନ୍ଦ ତାର୍ ମାନେ ଯେନ୍ଟା ପୁରା ପାଏନ୍ ଭରପୁର ଥିସି ବର୍ଷା ମାସେ, ଇହାଦେ ନାଇନ, ଚୁଆଁ ମାନେ ବି ଅଛେ। ଆର୍ ମନ୍ଦିର୍ ମାନେ ପୂଜା ମାନେ ବି ହେସି। ଦୁଇଟା ଆଡ଼େ ଦୁଇଟା ମନ୍ଦିର୍ ଅଛେ, ପୂଜା ହେସି। ଆର୍ ସାମନାରେ ଯେନ୍ଟା କି ମହଲ୍ ଅଛେ, ଆଉ ଇ ଦୁଇ ସାଇଡ୍ ଯେନ୍ଟା ରାଜାର ତାର୍ ମାନେ ବନ୍ଦ ଅଛେ। ଦେଖ, ଆର୍ ଭଲସେ ଦେଖ। ଏଟା ଏଣ୍ଟ୍ରି କନୁ ଇହାଦେ। ଆଉ ଇହାଦେ ପଲାମୁ, ଡାକିଛନ୍ ଆଜ୍ଞା, ଯିମୁ ଇହାଦେ। ଆଉ ଇଟା ସେଟା ଗେଟ୍। ଦେଖ, ଅଛି। ବୋର୍ଡ ଲାଗିଛେ ଏଟା, ଯେନ୍ଟା କି ରାଜା ତାକର୍ ବୋର୍ଡ ଲାଗିଛେ। ଆମେ ୟା ଭିତରକେ ଯାଏସୁଁ, ତାପରେ ଆପଣଙ୍କୁ ଦେଖାମୁ। 2 hours later. ତ ଆଜ୍ଞାକେ ଭେଟି ଭୁଟା କରି ଏଟା ଆଇଲୁ ବାହାରକେ, ଆଉ ଯେନ୍ଟା ଫଟୋ ଲାଗିଛେ ଏଟା ଦେଖି ପାରୁଥିବେ। ଆଉ ଏଥିର୍ ଲାଗି ତାର୍ ମାନେ ଭିଡ଼ିଓ ଫିଡ଼ିଓ ନାଇଁ ବନେ ଯେ, ପ୍ରାଇଭେସି ବୋଲି ଗୋଟେ ଜିନିଷ୍ ଥିସି, ହେଥିର୍ ଲାଗି ନାଇଁ ବନେ। ଆଉ ବ୍ଲଗ୍ ଏତ୍କିରେ ଏକା ଏଣ୍ଡ କର୍ମା। ଆଉ ଭଲ୍ ଲାଗଲା ଆଜ୍ଞାକେ ଭେଟ୍ଲା ପରେ। ଭେଟି ବୋଲି ଆଶା ନାଇଁ ଥାଇ, ତ ଭେଟି ଦେନୁ। ତ ଭିଡ଼ିଓ ଏତ୍କିରେ ଏକା ଏଣ୍ଡ କର୍ମା। ଜୟ ମା ସମଲେଇ।